Hello guys, welcome to my new vlog. Guys, ଆମେ ଡିଅର୍ ସଫାରିର ମଜା ନେଇ ସାରଲା ପରେ ଏଖେନ୍ ଆମେ ବାହାରଲୁ ବିଦେଶୀ ମାକଡ଼ ଦେଖବାର୍ ଲାଗି ଆଉ ଜଲହାତୀ ଦେଖବାର୍ ଲାଗି। ସୋ ଆସୁନ୍ ଯିମା ବିଦେଶୀ ମାକଡ଼ ମାନକର୍ ନିକେ। ଗାଇସ୍, ଆମେ ଏଖେନ୍ ଗୁଟେ ପହଞ୍ଚି ପଲେଇ ଆସ୍ଲୁ ବିଦେଶୀ ମାକଡ଼ର ଗୁଟେ ବ୍ରିଡ୍ ନିକେ। ଆଉ ଇ ମାକଡ଼କେ କୁହାଯାଇସି ଟଫ୍ଟ କାପୁଚିନ୍ ଇଂଲିଶରେ, ଆଉ ଆମେ ଓଡ଼ିଆରେ କହେମା କାପୁଚିନ୍ ମାକଡ଼ ବୋଲି। ଯଦି ତାର୍ ଡିଟେଲ୍ସ କିଛି ଜାନବାର୍ ଅଛେ ତ ଆପଣମାନେ ଗୁଗୁଲରେ ସର୍ଚ୍ଚ କରି ପକାବେ। କିନ୍ତୁ ଫ୍ରେଣ୍ଡସ୍, ଇନେ ବିଦେଶୀ ମାକଡ଼କେ କାଣା ଦେଖମା, ଇନେ ତ ଗୁଣ୍ଡୁଚି ମୂଷାକେ ଦେଖବାର୍କେ ତ ଭରପୁର ମଜା ଲାଗି ଯାଉଛେ, ବହୁତ ମଜା ଲାଗି ଯାଉଛେ। ବାକି ଗୁଟେ ନ ଦେଖିକେ ମିଲଲା ଆଉ। ଜୟ ଶ୍ରୀ ରାମ। ଗାଇସ୍, ଗୁଣ୍ଡୁଚି ମୂଷାର ଭରପୁର ମଜା ଉଠେଇ ସାରଲା ପରେ ଆମେ ପଲେଇ ଆସ୍ଲୁ ଆଉ ଗୁଟେ ପ୍ରଜାତିର ବିଦେଶୀ ମାକଡ଼ ନିକେ। ତ ଆପଣମାନେ ଦେଖି ପାରୁଥିବେ ଇ ବିଦେଶୀ ମାକଡ଼ ନିକେ, ଇତାର୍ ନାଁ ଇଂଲିଶରେ ଆମେ କହେମା ରେଡ୍ ହ୍ୟାଣ୍ଡେଡ୍ ମାତାରିନ୍, ମାନେ ମାତାରିନ୍ ମାକଡ଼। ଦେଖୁଥିବେ, ପୁରା ମୂଷା ବାଗିର୍ ଦିଶୁଛେ ଫଟୋରେ, କିନ୍ତୁ ଆଏ ମୂଷା ହିଁ ସାଇଜ୍ ଆଏ ଦିଶୁଛେ ପୁରା। ଦେଖୁଛନ୍, ପୁରା ମୂଷା କଲେ ତାର୍ନୁ ଟିକେ ଡବଲ୍ ହେବା ଆଉ, ଆମର୍ ଗୁଡ଼ୁ ମୂଷା ଟାଇପ୍ର। ସୋ ଗାଇସ୍, ଇ ମାତାରିନ୍ ମାକଡ଼ର ଡିଟେଲ୍ସ ଜାନବାର୍ ଅଛେ ହେଲେ ଇଟା ବି ମୁଇଁ ଆପଣମାନକେ କହେବି କି ଗୁଗୁଲକେ ଯାଇକି ସର୍ଚ୍ଚ କରି ପକାବେ। ଆସୁନ୍ ଯିମା ଜଲହସ୍ତି ଆଡ଼େ, ମାନେ ଜଲହାତୀ ମାନକର୍ ନିକେ। କିନ୍ତୁ ଇନୁ ଦେଖୁଛନ୍, ଜଙ୍ଗଲକେ ବି ସଫା କରୁଛନ୍। ସଫା ନି କରବେ ହେଲେ ଆଉ ବି ଜୀବଜନ୍ତୁ ବାହାରୁ ପଲେଇ ଆସବେ ଆଉ ରହିଯିବେ, ଲୋକମାନକେ ପରେଶାନ କରବେ। କାଣା କର୍ମା? ଗାଇସ୍, ମୁଇଁ ଇ ଭିଡିଓର ପହଲା ଥି କହିଥିଲି ଯେ କି ଦୁଇଟା ବ୍ରିଡ୍ର ମାକଡ଼ ଅଛନ୍, ବିଦେଶୀ ମାକଡ଼ ବୋଲିକରି, କିନ୍ତୁ ସତ୍ ଆଏ, ଇନେ ସିମ୍ପାଞ୍ଜିର ବି ସାଇନ୍ ବୋର୍ଡ ଲାଗିଛେ, କିନ୍ତୁ ସିମ୍ପାଞ୍ଜି ନି ନ। ବିଲକୁଲ ବି ଏକ ପିସ୍ ବି ସିମ୍ପାଞ୍ଜି ନି ଥାଇ। ତ ଆମେ ଇନେ ନିରାଶ ହେଇକରି ପଲେଇ ଗଲୁ ଜଲହାତୀ ଦେଖବାର୍ ଲାଗି। ତ ଆସୁନ୍ ଯିମା ଜଲହାତୀ ଦେଖବାର୍ ଲାଗି। ଫ୍ରେଣ୍ଡସ୍, ଫାଇନାଲି ଆମେ ପହଞ୍ଚି ଗଲୁ ଜଲହାତୀ ମାନକର୍ ନିକେ, କିନ୍ତୁ ଇନେ ଦେଖସୁଁ ଯେ ଏକ ପିସ୍ ବି ଜଲହାତୀ ନି ଥାଇ। କିନ୍ତୁ କାଣା କର୍ମା, ଇନେ ପଚରାଲୁ ସେ ଗାର୍ଡ ମାନକୁ ଯେ କହେଲେ ଯେ କି ଜଲହାତୀ ଅଛନ୍, ବାକି ଇନେ ନିନ, ସେ ଆମର୍ ଗୁଟେ ଛୋଟିଆ ହ୍ରଦ ଅଛେ, ସେ ଛୋଟିଆ ହ୍ରଦ ନିକେ ପଲେଇ ଯାଇଛନ୍। ସେନେକେ ଯିବ ହେଲେ ଆପଣମାନେ ଦେଖିପାରବ କହିକରି କହେଲେ, କିନ୍ତୁ ନି ଦେଖଲୁ ବେଲେ ଟିକେ ନିରାଶ ଲାଗଲା ଆଉ। ଫିର୍ ବି କିଛି ନି, ଆଗକେ ବଢ଼ମା କହେଲୁ, ଚାଲୁ ଆଗକେ ବଢ଼ମା ଆଉ କାଣା। ଫ୍ରେଣ୍ଡସ୍, ଆଗେ ବଢ଼ି ବଢ଼ି ଆମେ ପଲେଇ ଆସ୍ଲୁ ଗୁଟେ ଜଙ୍କସନ୍ ପଏଣ୍ଟ ନେକେ, ଆଉ ସେନେ ବି ଅଛେ ଲେଆଉଟ୍ ମେପ୍ ନନ୍ଦନକାନନ ଜୁଲୋଜିକାଲ ପାର୍କର। ଆଉ ଆମେ ସେନେ ସେ ଜଙ୍କସନ୍ ପଏଣ୍ଟ ନେ ଦେଖି ପକାଲୁ ଆମର୍ I love Nandankanan ବୋଲି। ଆଉ ଇନେ ହିଁ ଆମେ ଏଖେନ୍ ଷ୍ଟାର୍ଟ କର୍ମା ଆମର୍ ନ୍ୟୁ ସସ୍ପେନ୍ସ। ସୋ ଗାଇସ୍, ଏତ୍କି ନ ଥିଲା ଆପଣମାନକର୍ ଲାଗି ଇ ଭିଡିଓରେ। ତ ଆପଣମାନକେ ଇ ଭିଡିଓ କେନ୍ତା ଲାଗଲା କମେଣ୍ଟ କରିକି ଜରୁର ବତାବେ, ଆଉ ଭିଡିଓକେ ଲାଇକ୍ କରିଦେବେ, ଆଉ ଯିଏ ଇ ଚ୍ୟାନେଲରେ ନୂଆ ଅଛନ୍ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ, ଆଉ ଆପଣମାନକର୍ ଫ୍ରେଣ୍ଡ ସର୍କଲରେ ଇ ଭିଡିଓକେ ସେୟାର କରିଦେବେ, ଯିଏ ବିଦେଶୀ ମାକଡ଼ ନୁହେଁ ଦେଖନ୍ ଦେଖି ପକାବେ। ଆଉ ଆସୁନ୍ ଯିମା ନେକ୍ସଟ ଭ୍ଲଗ୍ ଭିଡିଓ ନେକେ। For more videos, to subscribe.